ଆଜି ଲାଗମା କଥା MCL ଶ୍ରମିକ ଶୋଷଣକେ ନେଇକରି। ଲଖନପୁର ବ୍ଲକରେ ଅନେକ କମ୍ପାନୀ ଅଛେ MCL ରେ, ଯେନ୍ତୁ କଳିଙ୍ଗ କମ୍ପାନୀ ହଉ କି ଯେନ୍ଟା ନୂଆ ଆଇଛେ, ଯେନ୍ଟା ବର୍ଷେ ଉପରେ ହେଇଗଲାନ। ଶ୍ରମିକ ଶୋଷଣ କାଣା ଏ, ଆମେ ଜାନବାର୍କେ ପଡ଼ବା। ପହଲା କଥା ଯେ ଇ ଅଞ୍ଚଳରେ କମ୍ପାନୀ ଯେନ୍ ମାନେ ମାଇନିଂରେ ଆଇଲେ, ସେ ମାଇନିଂରେ ଅନେକ ଆନ୍ଦୋଳନ ଆମେ କରିଛୁଁ। ଆଜି ବି ମୁଇଁ କହୁଛେଁ ଯେ ଇମାନେ କାଣା କରୁଛନ୍, ପଇସା ଖାଇକରି ଶ୍ରମିକ ମାନଙ୍କୁ 30,000 ଟଙ୍କା ଦରମା ଜାଗାରେ 12,000 ଟଙ୍କାରେ ଖଟା ଯାଉଛି। କିନ୍ତୁ ସେ ପଇସା 30 ଦିନ ଜାଗାରେ 12 ଦିନ, 15 ଦିନର ପେମେଣ୍ଟ ଦେଖାଯାଉଛେ, ଆଉ ସେମାନଙ୍କର ପଇସାକେ ଟୋଟାଲି ସମସ୍ତେ ଅଫିସର ମାନେ ମିଶିକରି, ସେ କମ୍ପାନୀ ମିଶିକରି ସମସ୍ତେ ଖାଉଛନ୍। ଆଗାମୀ ଦିନରେ ଯେନ୍ ମାନେ ଶ୍ରମିକ ମାନେ ଆବାଜ ନି ଉଠାବାର, 12,000ରେ କାମ କରୁଛନ୍। ଆଗନୁ ବି ଶ୍ରମିକ ଆନ୍ଦୋଳନରେ ଆମେ ଅନେକ ପ୍ରକାର କରିଛୁଁ ଇ MCL ରେ, କିନ୍ତୁ ଇନ GM ବି ଜାନୁଛେ, ଯଦି ସେ GM ବି ସେ ସବୁ ଜିନିଷ ତଦାରଖ କରବା ବେଲେ ସଠିକ ତଦନ୍ତ ହେଇପାରତା। କିନ୍ତୁ ସେମାନେ ସମସ୍ତେ ବୋଧହୁଏ ମିଲିଭଗତ ଅଛେ, ଯେନ୍ଥିର୍ ଲାଗି ଆଜ୍ ଶ୍ରମିକ ମାନେ ନ୍ୟାୟ ନି ପାଇବାର୍। ଆଉ 12,000 ଟଙ୍କାରେ ଏ ଅଞ୍ଚଳର ଯେହେତୁ 100%ରୁ ମାନେ 10-15% ଏ ଏରିଆରେ ଯଦି ପିଲାମାନେ ଚାକିରି ବି ପାଉଛନ୍, ସେ ପିଲାମାନଙ୍କୁ ମାନେ 30,000 ଜାଗାରେ 12,000ରେ ଖଟା ଯାଉଛେ। ତାର୍ କାରଣ କାଣା? ତାର୍ କାରଣ ଆମେ ଜାନମା ଆକ୍ଚୁଆଲରେ ଯେ ଇ ଏରିଆରେ ନେତା ମନ୍ତ୍ରୀ ଯେନ୍ ମାନେ ବନୁଛନ୍, 500 ମଦ ମାଂସରେ ଇ ଅଞ୍ଚଳ, ଯେତେବେଲେ ଇଲେକ୍ସନ୍ ହେସି, ଲୋକ୍ ବିକ୍ରି ହେସନ୍, ସେ ଟାଇମ୍ର ପଇସା ଯେତେବେଲେ ଦିଆଯାଏସି, ସେତେବେଲେ ନେତା ମନ୍ତ୍ରୀ କୋଟି ଟଙ୍କାରେ ସେ ଗାଁ ଗାଁରେ ପଇସା ବାଣ୍ଟିସନ୍। କିନ୍ତୁ ସେ ଯେନ୍ କୋଟି କୋଟି ଟଙ୍କା ପଇସା ବାଣ୍ଟିସନ୍, ସେ ପଇସା ଆନବେ କିନ୍ ଆଡୁ ସେମାନେ? ସେମାନେ ଏନ୍ତା କମ୍ପାନୀ ମାନଙ୍କରନୁ ପଇସା ଆନିକରି କଲେକ୍ସନ୍ କରବେ 5 ବରଷ ତକ୍, ଯେନ୍ଟା ଏବେର ପରିଣତି ଏ। ଯେତେବେଲେ କଳିଙ୍ଗ କମ୍ପାନୀ ହେଲା, ତାର୍ ପରେ ପରେ ବର୍ଷେ ଆଗନୁ, ତାର୍ ଆଗନୁ ମହାଲକ୍ଷ୍ମୀ ଥିଲା, ସେତୁ ବି ସିଣ୍ଡିକେଟ୍ ହେଲା, ଅନେକ ପ୍ରକାର ପଇସା ଖାଇଲେ, ଅନେକ ପ୍ରକାର ଧାନ୍ଦଲି ହେଲା। ତାର୍ ଆଗନୁ ଭଲ୍ କମ୍ପାନୀ ମାନେ ଥିଲେ, ଆନ୍ଧ୍ରା କମ୍ପାନୀ, ଯେନ୍ ମାନେ ଏରିଆର ପିଲାକୁ ଚାକିରି ବି ଦଉଥିଲେ, ବଢ଼ିଆ ଭଲ୍ ଥିଲା। କିନ୍ତୁ ତାର୍ ପରେ ଯେତେବେଲେ ଭୁବନେଶ୍ୱରର ଗୁଟେ କମ୍ପାନୀ, ତାର୍ ପରେ ଯେନ୍ ବର୍ଷେ ଆଗନୁ ହେଲା କଳିଙ୍ଗ କମ୍ପାନୀ, ଯେନ୍ତୁ 90%, 85-90% ବାହାରର ଲୋକ୍ ଆଇଲେ, ସେଥିର୍ HR ଯାଇକରି MP, MLA ସାଙ୍ଗେ ଫଟୋ ଘିଚେଇ ହଉଛେ। ସେନ ବଡ଼ ବଡ଼ ଯେନ୍ ଅଛନ୍ ଚୋର୍ ମାନେ ବସିଛନ୍, ବଡ଼ ବଡ଼ ଚୋର୍, ଯେନ୍ ମାନଙ୍କୁ କେଭେ ବି ମୋର୍ ସାମ୍ନା ହେବା, ସେଦିନ ମୋର୍ ଅସଲି ରୂପ ଦେଖାମି। ଯେନ୍ ମାନେ ଟଣ୍ଟି ମାରିଛନ୍, ମୋର୍ ଇତିହାସକେ ଖୁଜବେ, ଜାନି ପକାବେ। ଲେକିନ୍ ଇନ GM ବି ଯଦି ଯାହା ବି ଅଛନ୍, PO, GM ଯାହା ବି ଅଛନ୍, ସେମାନେ ଇ ଏରିଆର ଶ୍ରମିକ ମାନଙ୍କର ଯେନ୍ ଟଣ୍ଟି ମଡ଼ା ଯାଉଛି, ଯେନ୍ ପିଲାମାନଙ୍କୁ 12,000ରେ ଖଟା ଯାଉଛି, ସେମାନଙ୍କର ଯେନ୍ ପରିବାରକେ ବର୍ବାଦ କରି ଦିଆଲା। ମଝି ଯେନ୍ ଘଟଣାଟେ ରିସେଣ୍ଟଲି ଯେନ୍ ହେଲା, ଲୋକଙ୍କର ଜମି ନେଲେ, ଉବଡ଼ାର ପିଲା ଗୁଟେ ଆତ୍ମହତ୍ୟା କରିଦେଲା, ତାର୍ ଲାଗି ଦାୟୀ କିଏ? ତାର୍ ଲାଗି ଇମାନେ ମାନେ ଦାୟୀ ହନ୍, ଯେନ୍ ମାନେ ଇ ଏରିଆର ଲୋକଙ୍କର ଟଣ୍ଟି ମାରୁଛନ୍, ସେ ବଡ଼ ବଡ଼ ଅଫିସର ଯେନ୍ ମାନେ ଅଛନ୍। ଇ ଏରିଆର ଜଣଙ୍କର ଜମି ଯଦି ଯାଉଛେ, ସେ ତାକେ ଗଭର୍ନମେଣ୍ଟ ସର୍ଭିସ ଦେବାର ଜାଗାରେ ପ୍ରାଇଭେଟ ଚାକିରି ବି ନି ଦେବାର। ଯାହାର ଯଦି ରୁଲ ଅଛେ କି 2013 ଆକ୍ଟରେ ସେମାନେ ପ୍ରାବଧାନରେ କମ ସେ କମ MCL ରେ ସେଣ୍ଟ୍ରାଲ ଗଭର୍ନମେଣ୍ଟର MCL ଚାକିରି ପାଇବାର କଥା, କିନ୍ତୁ ସେ MCL ଚାକିରି ବି ଲୋକଙ୍କୁ ନି ଦିଆ ହେବା। ଯଦି ଇ ଯେନ୍ ଘଟଣା ହେଲା ଯେ ପିଲାମାନେ ଯୋଉ ମଝି ଯେନ୍ ଆତ୍ମହତ୍ୟାର କଥା ପଡ଼ଲା, ଉବଡ଼ାର କହୁଛେଁ, ଉବଡ଼ାର ଯେନ୍ ଆତ୍ମହତ୍ୟା କଲେ, ମୁଇଁ ଆଗାମୀ ଦିନରେ ଇ ଅଞ୍ଚଳର ଲୋକଙ୍କୁ ମେସେଜ ଦେବାର୍ ଚାହୁଁଛେଁ ଯେ ଯେନ୍ ମାନେ ରିଭଲ୍ୟୁସନ ଏରିଆରେ ନିଜର ଅଞ୍ଚଳର ଅଧିକାର ଲାଗି ଯଦି ଲଢ଼େଇ ନି କରବ, କି ଶ୍ରମିକ ମାନେ ନିଜର ଅଞ୍ଚଳର ନିଜର ଯେନ୍ 30,000 ଦରମା ଯେନ୍ HPC payment ପାଇବାର କଥା, ସେଥିର୍ ଲାଗି ଯଦି ନି ଲଢ଼େଇ କରବ, ତମର୍ ଲାଗି ଲଢ଼େଇ କରବାର୍ ଲାଗି କିହେ ନି ଆସନ୍। ଇ ଅଞ୍ଚଳରେ ନେତା ମନ୍ତ୍ରୀ ସବୁ ବିକ୍ରି ହେଇସାରିଲେନ। ତମକୁ ହିଁ ଲଢ଼େଇ କରବାର୍କେ ପଡ଼ବା। ଯଦି ଯେନ୍ ମାନେ ତମକୁ ଶୋଷଣ କରୁଛନ୍, ଆତ୍ମହତ୍ୟା ନି କର, ଉଲ୍ଟା ମାରି ଦିଅ ସେ ତାକେ, ଯେ ଇ ଅଞ୍ଚଳ କମ ସେ କମ ଶାନ୍ତି ରହେବା। ଯେନ୍ ମାନେ ତମକୁ ଶୋଷଣ କରୁଛନ୍, ସେମାନଙ୍କର ଜୀବନ ନେଇଯାଅ, ଜେଲରେ ରହ, 10 ବରଷ ଲାଗବା, 5 ବରଷ ଲାଗବା, ବାହାରି ଯିବ, କିଛି ମତଲବ ନିନ, ଫେର ଆରାମ ସେ ଜିନ୍ଦଗିରେ ଲାଇଫରେ ଆଗକେ ବଢ଼ବ। କ୍ରିମିନାଲ ମାନେ ବଢୁଛନ୍, ଆମେ ତ ଆମର ନିଜର ହକ୍ ଅଧିକାର ଲାଗି ଲଢ଼େଇ ଲାଗି କଥା ପଡୁଛେ, ଆତ୍ମହତ୍ୟା କାଁ କରି କରିଯିବ? ସେଥିର୍ ଲାଗି ଯେନ୍ ମାନେ MCL ଏରିଆରେ ନକରି କରୁଛ, ସ୍କିଲ୍ ପେମେଣ୍ଟ ନି ଦେବାର୍, ଆଉ ଯେନ୍ ଫୋନ ମାନେ ବି କରୁଛ, ସେ ସବୁ ଜିନିଷକେ ନି ଦେଖ, ନିଜର ଅଧିକାର କାଣା ଯେ ମାଙ୍ଗ। ନି ଯଦି ଦେବେ ବେଲେ ଯେନ୍ଟା ୱେରେ ବନୁଛେ ସେଟାକୁ ସେ ଯୋ ହିସାବରେ ଜବାବ ଦିଅ, କିନ୍ତୁ ଏକତା ହିସାବରେ ଜବାବ ଦିଅ। କାଁ କରି ଇ ଏରିଆରେ ଚୋର୍ ମାନଙ୍କର କମି ନିନ, ସେ ଯାହେ ମହାଲକ୍ଷ୍ମୀ କମ୍ପାନୀ ହଉ କି କଳିଙ୍ଗ ହଉ କି ଆଉ ବି ଯେନ୍ କମ୍ପାନୀ ମାନେ ଅଛନ୍, ବହୁତ ବଡ଼ ବଡ଼ ଚୋର୍ କମ୍ପାନୀ ମାନେ ଆଇଛନ୍, ଯେନ୍ ମାନଙ୍କର ଯଦି ଆଜ୍ ଇ ଅଞ୍ଚଳରେ ଲୋକଙ୍କର ସାଥ ମିଲିଥିତା ବେଲେ ମୁଇଁ ବୋଧ ହୁଏ ଏଇ କମ୍ପାନୀ ମାନଙ୍କର ଆତ୍ମା ବି କାଣା କରିଦେଇଥିତି। କିନ୍ତୁ ସେ ସବୁ ଜିନିଷକେ ମୁଇଁ ନାଇଁ ଯାଏ, ଆଜ୍ ବି ମୋର୍ ଭିତରର୍ ଖୁନ୍ଟା ଜଲୁଛେ। କିନ୍ତୁ ଆଶା କରୁଛେଁ ଯେ ଇ ଅଞ୍ଚଳର ଯେନ୍ ମାନେ ସ୍କିଲ୍ ପେମେଣ୍ଟ ନି ପାଇବାର, ଆଗାମୀ ଦିନରେ 8000, 5000ରେ ସେମାନେ ଖଟାବେ। ଯଦି କାଲ୍ 30,000 ଦରମା ଜାଗାରେ 8000 ଟଙ୍କା ଦେଲେ ବେଲେ ସେମାନେ 5000ରେ, 8000ରେ ଖଟାବେ। ସେ ଜିନିଷକେ ତୁମକୁ ମାନକୁ ଏବେ ଲଢ଼େଇ କରବାର୍‌କେ ପଡ଼ବା। ଇଟା ମୁଇଁ ମେସେଜ ଦଉଛେଁ ଯେ ଇ ଅଞ୍ଚଳର ଲୋକଙ୍କ, ଲଖନପୁର ଏରିଆରେ ଆଗକେ ହଉ ବି ମାଇନିଂ ଖୁଲବେ, ଅନେକ କମ୍ପାନୀକେ ସରକାର ମାନେ ଜଙ୍ଗଲକେ ଦେଇଦେଲାନ, ସେ କୁଡ଼ାଲୋ ହଉ, ଯେନ୍ତା ବେଦାନ୍ତକେ ଟେକି ଦେଲାନ, ଅନେକ ପ୍ରକାର ଅଛେ। ତ ସେ ମେସେଜ ମୁଇଁ ଦେବାର୍‌କେ ଚାହୁଁଛେ ଯେ ଇ ଅଞ୍ଚଳର ଯଦି ଏକତା ନି ହେବା, ଇ ଅଞ୍ଚଳର ଲୋକ ଇମାନଦାରୀରେ ଲଢ଼େଇ ନି କରବେ ବେଲେ ଆଗାମୀ ଦିନରେ ଆଉ ଭବିଷ୍ୟତ ଅନ୍ଧାର ହେବା, ଆଉ ଯୁବପିଢ଼ିଙ୍କର ଜିନ୍ଦଗି ବରବାଦ ହେବା। ସେ ସବୁ ଜିନିଷ ଲାଗି ଲଢ଼େଇ କରବାରେ ପଡ଼ବା। ଆଉ ଇନ କିଛି ଶ୍ରମିକ ସଂଗଠନ ବି ଅଛନ୍, ଯେନ୍ ମାନେ ସେମାନଙ୍କର ସାଙ୍ଗେ ମିଶିକରି ବି ବେଇମାନି କାମ କରିଛନ୍, ଯେନ୍ ଟାଇମ୍‌କେ ଆମେ ଆନ୍ଦୋଳନ କରୁଥିଲୁ। ବଡ଼ ବଡ଼ ଚୋର ମାନେ ଅଛନ୍ ସେମାନେ ବି। ତ ସେଥିର୍ ଲାଗି ମୁଇଁ ମେସେଜ ଦଉଛେଁ ଯେ ଇ ଅଞ୍ଚଳର ଲୋକଙ୍କୁ, କମ ସେ କମ ଇ ଅଞ୍ଚଳର ଯୁବପିଢ଼ିକୁ ଆଗକେ ଆସୁନ୍, ଆଉ ଇତାର ବିରୁଦ୍ଧରେ ବଡ଼ ଲଢ଼େଇ ହଉ। ଯଦି ନି ଲଢ଼େଇ କର୍ମା, ଆଗାମୀ ଦିନରେ ଆଉ ଇଂରେଜ ଶାସନ ଲେଖା ଏମାନେ ଚଲାବେ। ଏତ୍କି କହେମି, ଜୁହାର, ଜୟ ମା ସମଲେଇ, ଜୟ କୋଶଲ।